Hello guys, welcome to our channel. ତ ସାଙ୍ଗମାନେ, ଆମକେ ମିଲିଛେ ସ୍କୁଲ ଥି ପ୍ରୋଜେକ୍ଟ ବର୍ଡ ହାଉସ୍, ଆଉ ଆମକେ ବର୍ଡସ୍ ମାନକେ ପାନି, କିଛି ଖାଇବାର୍ କେ ୟା ଯାହାକେ ବି କିଛି ଆନିମଲ୍ସ, ବର୍ଡସ୍ ମାନକେ ବାହାରେ ରଖିକିରି କିଛି ଖାଇବାର୍ କେ ଦିଆହେବାର୍ କଥା, ତାର୍ ସାଙ୍ଗେ ବର୍ଡ ହାଉସ୍ ବନାବାର୍ ଲାଗି କୁହା ହେଇଛେ। ତ ଇଟା ମୁଇଁ ବନଉଛେ, କଲର୍ ନିହାସରେ କଲର୍ କରବି, ତାପରେ ବର୍ଡସ୍ ଗୁଟେ ବନାବି ଏଥିରେ। ତାପରେ କ୍ରିସୁ, କିଛି ବର୍ଡସ୍ ମାନକେ ଆମେ ଖାଇବାର୍ କେ ଦେମୁ, ପାନି ଦେମୁ। ତ let's start. ତ ଏଇଟା ମୁଇଁ କମ୍ପ୍ଲିଟ୍ କରୁଛେଁ। ତ ଦେଖୁନ୍, ଇନେ ମୁଇଁ କଲର୍ କରୁଛେଁ, ଅଧା ତିହା କଲର୍ ମୁଇଁ ସାରି ସାରିଲିନ। ବାବୁ ବି ଇନେ କଲର୍ କଲା ଟିକେ। ଆଉ ବହୁତ ଆପଣମାନେ ବତାବେ ଇଟା କେନ୍ତା ଦିଶୁଛେ ଯେ। ମତେ ତ ହେନ୍ତା ବେଶୀ କିଛି ଭଲ୍ ବନେଇ ନି ଆସେ, ବାକି ଯେତେ ଆସୁଛେ ମୁଇଁ ହେତ୍କି କରୁଛେଁ। ତ ଇ ବର୍ଡ ହାଉସ୍ ପ୍ରୋଜେକ୍ଟ ମାଧ୍ୟମ ଥି ଛୁଆମାନେ ବହୁତ କିଛି ଶିଖି ପାରବେ। ତ ଖାସ୍ କରିକିରି ଇଟା ସମସ୍ତେ କରବାର୍ କଥା, ବତାବାର୍ କଥା। ତ ଇ ଖରା ମାସେ ମାନେ ଆମେ ଆନିମଲ୍ସ ମାନକେ କେତେ ହେଲ୍ପ କରିପାରମୁ କହିକିରି, ତ ତାଙ୍କର୍ ଇ ଟାଇମ୍ ଥି କେତେ ପାନିର ଜରୁରତ୍ ଏ, ଖାଇବାର ଜରୁରତ୍ ଏ, ଆମେ ତାଙ୍କେ ମାନକେ ଦେବାର୍ କଥା। ତ ଇ ପ୍ରୋଜେକ୍ଟ ମାଧ୍ୟମ ଥି ଛୁଆମାନେ ଇଟା ସବୁ ଶିଖି ପାରବେ କି ଆମେ ଆନିମଲ୍ସ ମାନକେ ହେଲ୍ପ କରମୁ କହିକିରି। ତ ଇଟା ସେମାନେ ଜାନି ପାରବେ। ତ ଆଉ ସ୍କୁଲ ଥି ବହୁତ ସାରା ପ୍ୟାରେଣ୍ଟସ୍ ମାନେ କରିଥିଲେ, ଯେନ୍ଟା କି ଦେଖିକିରି ଆମକୁ ବହୁତ ଖୁସି ଲାଗଲା। ତ ଇତା ଦ୍ୱାରା ଛୁଆମାନେ ଜାନି ପାରବେ। ତ ପ୍ୟାରେଣ୍ଟସ୍ ମାନଙ୍କର ଏଫର୍ଟସ୍ କେ ବହୁତ ବହୁତ ଦେଖିକିରି ବହୁତ ଖୁସ୍ ହେଲୁ ଆମେମାନେ। ତ ଇନେ ମୁଇଁ ବର୍ଡସ୍ ବନାଲି। ତ ବର୍ଡସ୍ ମୁଇଁ କେନେ ଚପକାବି କହିକିରି ସେଟା ଭାବୁଥିଲି। ତ ମତେ ତ ହେତେ ଭଲ୍ ଆସେନି। ତ ଇଟା ରହେଲା ଫାଇନାଲ୍ ଲୁକ୍ଟା। ତ ଏନ୍ତା କିଛି ମୁଇଁ ବନେଇଛେଁ ବାବୁର୍ ଲାଗି। ତ ଇଟା ବାବୁ ଏଛେନ୍ ନେଇକିରି ଆମେ ତାର୍ କିଛି ଭିଡ଼ିଓ ଫଟୋସ୍ ମାନେ ନେମୁ। ତ କେନ୍ତା ଲାଗଲା ଆପଣମାନେ ସିଓର କମେଣ୍ଟରେ କହେବେ। ତ ଇଟା ଆମେ ଗଲୁ, ଦେଖ, ଇଟା ସବୁ ବାବୁ ନେଇକିରି ଗଲା, ଇଟା ସେ ଲଗଉଛେ। ତ କିଛି ରାଇସ୍ ୱାଟର୍ ସେ ଦେବା ଇନେ, ଆଉ ସେ ଦଉଛେ ବି, ଆଉ ସେ ବହୁତ ଏନ୍ଜୟଲି ଇଟା ସବୁ କରୁଥିଲା, ଖୁସି ଲାଗଲା ଦେଖିକିରି। ଆଉ ସେ ଏଛେନ୍ ଡାକବା, ବର୍ଡସ୍ ମାନକେ ଖୁଜୁଛେ, କେନେ ବର୍ଡସ୍ ଅଛନ୍ କହିକିରି, ଆସିକିରି ଖାଇବେ କହିକିରି। ତ ଇଟା ସେ ଦେଲା, ଆଉ ତାପରେ ସେ ଡାକୁଛେ। ଆଉ ଇନେ ଆମର୍ ଭାଞ୍ଜି ବି ବହୁତ ଭଲ୍ ପ୍ରୋଜେକ୍ଟ ବନେଇଥିଲେ, ସେ ବି ବହୁତ କିଛି କଲେ। ତ ଇନେ ଇଟା ଘର୍ ସାମ୍ନାରେ ଏ, ବର୍ଡସ୍ ମାନେ ପାଖେ ଆଖେ ଥିଲେ ବେଲେ "ଆ ପିଜନ୍ ଆ, କମ୍ ପିଜନ୍ କମ୍" କହିକି ସେ ଡାକୁଥିଲା। ତ ଦେଖିକିରି ଖୁସି ଲାଗଲା। ତ ତାର୍ ପାନି ବି ଦେଲା। ତ ସେ ଖାଲି ବର୍ଡସ୍ ମାନକେ ନି, କାଉକେ ବି ସେ ଖାଇବାର୍ କେ ଦେଇଥିଲା, ପାନି ଦେଇଥିଲା। ତ ଆମେ ବହୁତ ଖୁସି ହେଲୁ ସେ ଏତ୍କି କରୁଛେ କହିକିରି। ତ ସବୁ ପ୍ୟାରେଣ୍ଟସ୍ ମାନେ ବି କରିଥିଲେ, ଛୁଆମାନେ କରିଥିଲେ, ବହୁତ ବହୁତ ଖୁସି ଲାଗଲା। ତ ଆପଣମାନେ ବି କହେବେ କେନ୍ତା ଲାଗଲା। ତ।